ନମସ୍କାର। ଆଜି ଆମ ଘରକେ ଆସିଥିଲା ମାଛ୍, ଆଉ ମାଛ୍ ସାଙ୍ଗେ ଆସିଥିଲା ମାଛ୍ ବିହନ୍, ଯେନ୍ଟାକି ଆମେ ମାଛ୍ ଅଣ୍ଡା ବି କହେସୁଁ। ସେ ମାଛ୍ ଅଣ୍ଡାରେ କାଣା ବନାଲି, ଚାଲୁନ୍ ଦେଖମା। ପହେଲା ତ ତାକେ ଧୁଇଦେଲି, ଆଉ ସେଥିରେ ଦେଇଦେଲି 2-3 ଚାମଚ ବାଗିର୍ ବେସନ୍, ଆଉ ଗୁଟେ ବଡ଼୍ ପିଆଜ୍ ଚୁନ୍ ଚୁନ୍ କରି କାଟିକିରି ଦେଇଦେଲି। ତାରପରେ ସେଥିରେ ଦେଇଦେଲି କଞ୍ଚା ମିର୍ଚା କଟାଟା ଆଉ କିଛି ଧନିଆ ପତର୍। ତାରପରେ ସେଥିରେ ଦେଇଦେଲି ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ଆଉ ମସଲା ଗୁଣ୍ଡ, ଆଉ ତାକେ ଭଲସେ ଗୁଲେଇ ଦେଲି। ଏଥିରେ ଟିକେ ଆପଣ ଚାଉଲ୍ ଗୁଣ୍ଡ ବି ଦେଇପାରବେ। ହଁ, ମୁଇଁ ଏଥିରେ ଅଧା ଚାମଚ ବାଗିର୍ ଦେଇଥିଲି ଅଦା ଲେସୁନ୍‌ର ପେଷ୍ଟ, ଯେନ୍ଟାକି କ୍ଲିପ୍‌ଟା କଟି ଯାଇଛେ। ତାରପରେ ସବୁ ଭଲକି ମିକ୍ସ କରିଦେଲା ପରେ ଚୁଲାରେ ବସେଇଦେମା ଗୁଟେ ପେନ୍ ଆଉ ଦେଇଦେମା ସେଥିରେ ସୁରଷୋ ତେଲ୍। ତେଲ୍ ଗରମ ହେଇଗଲା ପରେ ଗୁଟେ ଗୁଟେ ଚାମଚ କରିକି ଆମେ ସେ ମାଛ୍ ଅଣ୍ଡାକେ ଦେଇଦେମା। ଇଟା ପେନ୍‌ରେ ଲଟକେ ବି ନାଇଁ, ଆରାମରେ ଉଠି ଯାଏସି ଆଉ ବହୁତ ଜଲ୍ଦି ବି ହେଇଯାଏସି। ଗୁଟେ ସାଇଡ୍ ଲାଲ୍ ହେଇଗଲେ ତାକେ ଉଲ୍ଟେଇ ଦେମା। ଦେଖୁନ୍, କେତେ ଇଜିଲି ଉଠି ଯାଉଛେ। ଇଟା ଗରମ ଗରମ ଖାଲି ମୁହେଁ ଖାଇଲେ ବି ଭଲ୍ ଲାଗ୍ସି ଆଉ ଭାତ୍ ସାଙ୍ଗେ ଖାଇଲେ ବି ଭଲ୍ ଲାଗ୍ସି। ଇଟା ମସଲା ବଟା ଦେଇକିନା ଜୁକଜୁକିଆ ତରକାରୀ ବି ଆପଣ କରିପାରବେ ଆଉ ବେସର ବି କରିପାରବେ। ମୋର୍ ଚ୍ୟାନେଲ୍‌ରେ ଯଦି ଆପଣମାନେ ନୂଆ ଅଛନ୍ ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦଉନ୍। ଇଟାକେ ମାଛ୍ ବିହନ୍‌ର ବରା ବି କହେସନ୍ ଆଉ ପକୋଡ଼ି ବି କହେସନ୍। ଆଉ ଇ ମାଛ୍ ବିହନ୍‌କେ ଟିକେ ଗରମ ପାଣିରେ ଦେଇକିନା ପୁରା ଅଣ୍ଡା ଭୁଜିଆ ଲେଖେ ଭୁଜିଆ ବି ଆମେ କରିପାରମା। ସେଟା ବି ବହୁତ ଭଲ୍ ଲାଗ୍ସି। ଆପଣମାନଙ୍କର ଆଡ଼େ ଆଉ କାଣା ଏଥିରେ ତିଆରି କରସନ୍ କେଁ, କମେଣ୍ଟରେ ନିଶ୍ଚୟ ଲେଖୁନ୍। ରହିଲି, ଜୟ ମା ସମଲେଇ।